ଚଲୋ, ଏକ ନମ୍ବର କରମା। 30, 40 ଓ 60ର ଲସାଗୁ କରମୁ, ହେଲା। ହଁ। ଲସାଗୁ ବୋଇଲେ କେତେ କରମୁ? 2 ଥି ପହଲା କରମୁ। 2, 15 ଦୁଣେ 30। 2, 40। 30। 3 ଥି ଯିବା, 3 ଥି ଯିବା, ନିଜେ 5 ଥି ଯିବା। 5 ଥି ଯିବା। 5 ତିରି 15, 5 ଚଉ 20। 5 ଛଅ 30। ତାପରେ କେତେ କରମୁ? 2 ଥି କଲେ ବି ହେବା, 3 ଥି କଲେ ବି ହେବା। 2 ଥି କରମୁ, 2 ଦୁଣେ 4, 2 ତିରି 6। ତାପରେ କରମୁ 3 ଏକେ 3, 3 ଏକେ 3। ଲସାଗୁ କେତେ ହେବା? 2 ପଞ୍ଚା 10, 10। 2 ଗୁଣନ 5 ଗୁଣନ 2 ଗୁଣନ 3 ଗୁଣନ 1 ଗୁଣନ 1। କେତେ ହେଲା? 5 ଦୁଣେ 10, 10 ଦୁଣେ 20, 20 ତିରି 60। 60 ଦୁଣେ 120। 120। ହେଲା, ଲସାଗୁ 120। ଦେଇଛେ କେଁ? 2 ନମ୍ବର ଦେଇଛେ। 2 ନମ୍ବର କର, 2 ନମ୍ବର କାଁ ବୋଲଛେ, ଗସାଗୁ କେତେ ହେବା ବୋଲଛେ, ଗସାଗୁ କରବା ଫେର୍। 48, 144, 501। କେତେ ହେବା? 2 ଥି କରମୁ। ହଁ। 2 ଦୁଣେ 6, 8, 2 ସତା 14, 2 ଦୁଣେ 4, 2 ଦୁଣେ 4, 2 ଅଷ୍ଟା 16, 2 ଅଷ୍ଟା 16, 2 ଏକେ 2, 2 ଦୁଣେ 4, 2 ତିରି 6, 2 ଛଅ 12, 2 ଏକେ 2, 2 ଛଅ 8, 2 ଛଅ 8, 212। 2 ଏକେ 2, 2 ଅଷ୍ଟା 16, 2 ସତା 14, 2 ଦୁଣେ 4, 2 ତିରି 6, 2 ନଅ 18, 2 ତିରି 6, 212। 3 ଏକେ 3, 3 ତିରି 9, 3 ଏକେ 3, 3 ଦୁଣେ 6। 3, 1, 3 ଏକେ 3, 3 ଛଅ। 3 ଚଉ 12। 3 ଚଉ 12। 2, 1, 1, 2 ଦୁଣେ 4। ଗସାଗୁ କେତେ ହେବା? ଗସାଗୁ ଦେଖ, ଇ 2 ଥି ସବୁ କଟଲେ, ଇ 2 ହେବା, ଗୁଣନ କରମୁ 2, ହେଲା, 2 ଗୁଣନ କରମୁ। ତାରପରେ ଇ 2 ଥି ବି ସବୁ କଟଲେ, ଫେର୍ ଇ 2 ଗୁଣନ କରମୁ। ଇ 2 ଥି ସବୁ କଟଲେ କେଁ ଇଟା? ହଁ, ଇ 2 ବି କରମୁ। ଇ 2 ଥି ସବୁ କଟଲେ, ଇ 2 ବି କରମୁ। ଇ 3 ଥି ସବୁ କଟଲେ, 3 ବି କରମୁ। ଇ 3 ଥି ସବୁ କଟଲେ କେଁ? ନି କଟି, ଇ 1 ଗୁଟେ ବୋଲେ ଏତ୍କି ଦୂର ତକ୍ ଥିବା। 2 ଦୁଣେ 4, ଦୁଣେ 8, ଦୁଣେ 16, 16 ଦୁଣେ 32, 16 ତିରି କେତେ? ତିରି 48। 48। ଲସାଗୁ ନାଇଁ, ସେ ଗସାଗୁ କେତେ ହେବା ବୋଲଛେ, 48 ହେବା। ଜାନଲ? 48 ଦେଇଥିବା ଦେଖ, କେତେ ନମ୍ବର? 2ର C। ଦେଇଛେ କି ନି? ତାରପରେ 3 ନମ୍ବର। ଲସାଗୁ କେନ୍ତା ଦେଖ, ଲସାଗୁ ବୋଇଲେ ସବୁ କରବ। ଆର୍ ଗସାଗୁ ବୋଇଲେ କାକେ କରବ ଜାନଛ? ଯେନ୍ତା କି ଦେଖ, 2, 3 ଅଛେ। ଇ 2 ଅଛେ ଯେ 2 ତିରି 6 ହେଲା, 2 ନଅ 18 ହେଲା, 36 ଦୁଣେ 72 ହେଲା। ବୋଇଲେ ଇ 2 ଥି ଇ ସବୁ କଟଲେ କି ନି? ବୋଇଲେ ଇ 2 ହେବା। ଯେତେ ଦୂର ତକ୍ କଟତେ ଲଗୁଥିବେ କି ନି ସମାନଟା, ସେମାନକେ ଗୁଣନ କର। ଇନେ ନି କଟି ନେ ଦେଖ, 3 ଏକେ 3 ହେଲା, 3 ତିରି 9, 3, 12 ଦୁଣେ 24, ଇଟା ବି ହେଲା, ଇଟା ବି ହେବା। ହେଲା କି ନି? ଇ ତଲର୍ 3, ଇ ତଲର୍ 3 ହେଲା କେଁ? ନି ହି। 3 ଏକେ 3 ହେଲା, ହେଲେ ଇ 1ରଟା ନି ହି କି ନି କହ? ଖାଲି କେତେ ହେଲା? 3 ଏକେ 3, 3 ଚଉ 12, ଇ ଦୁଇଟା ଖାଲି ହେଲେ, ଇ 1 ନି ହେଇପାରେ, ସେଥିର୍ ଲାଗି ଇନୁ ତଲକେ ନି କରୁନା ଆମେ, ଜାନଲ? ପହଲାନୁ କି ନି, ଯେନ୍ତା ସବୁ କଟୁଥିବେ ବୋଇଲେ ସେମାନକେ ଗୁଣନ କରବ। ଇ ମଝିଥି ଯଦି କେନ୍ ଗୁଟେକେ ନି ବି କଟିଥିତା ବୋଇଲେ ସେନୁ ଆର୍ ତଲକେ ନି କରିଥି ତମେ ଗସାଗୁ, ସେଟା ଖାଲି ଗୁଣନ କରିଥି ତମେ, ଜାନଲ? ତାପରେ 3 ନମ୍ବର କର। ଜାନଛ ନାଇଁ, ବେଶୀ ନି ବତାଅ ନା, ଖାଲି ନମ୍ବର ଖାଲି କରିଦଉଛେ। ଚାଲି ଆସି 2, 2 ଅଷ୍ଟା 16, 2 ଚଉ 8, 2 ଦୁଣେ 4, 2 ଚଉ 8, 2 ଚଉ 8, 2 ଦୁଣେ 4, 2 ଏକେ 2, 2 ଦୁଣେ 4, 2 ଦୁଣେ 4, 2 ଏକେ 2, 212। 2 ଏକେ 2, 2 ପଞ୍ଚା 10, 2 ତିରି 6। ହେଲା, ଏଥି କାଣା ମାଗିଛେ? ଏଥି ଲସାଗୁ ମାଗିଛେ। ଏତ୍କି ତ ହେବା ନା, ତଲକେ ତଲକେ କଲେ ବି ଏତ୍କି ଏକା ହେବା, ହେଲା। 2 ଗୁଣନ 2 ଗୁଣନ 2 ଗୁଣନ 2 ଗୁଣନ 1 ଗୁଣନ 5 ଗୁଣନ 3, କେତେ ହେବା? 2 ଦୁଣେ 4, 2 ଦୁଣେ 8, 2 ଦୁଣେ 16, 16 ତିରି 48 କେଁ? 48। 16 ପଞ୍ଚା 80। 16 ପଞ୍ଚା 80। 80 ତିରି 240। ହେଲା? 240 ହେଇଛେ, 3ର C। 3ର C। ତାପରେ 4 ନମ୍ବର। 4 ନମ୍ବର କରମା। 4 ନମ୍ବର କେନ୍ତା ଦେଇଛେ ଦେଖ। 4 ନମ୍ବର କାମ, ସଂଖ୍ୟା ଗୁଡ଼ିକ ଲସାଗୁ ଓ ଗସାଗୁ କର। ଲସାଗୁ ବି କରମୁ ଆର୍ ଗସାଗୁ ବି, ବୋଇଲେ ଆମେ ଲସାଗୁ ପହେଲା କରିଦେମୁ, ଗସାଗୁ ବାହାରି ଯିବା। ହଁ। 90 ହେଲା। 2 ଏକେ 2, 2 ପଞ୍ଚା 10, 2 ଏକେ 2, 2 ଅଷ୍ଟା 16, 2 ଚଉ 8, 2 ପଞ୍ଚା 10। 5 ହେଲା, 45 ତ 2 3 ହୁଏ। ସେଥିଲାଗି 5 କରମୁ, 5 ତିରି 15। ଯିବା। 3 ତି କରମୁ, ଏଟା 3 ତି ହେବା। ହେଲା? 3 ପଞ୍ଚା 15। ହେଲା? 318। 318, 3 ଏକେ 3, 3 ପଞ୍ଚା 15। ହେଲା? ତାରପରେ 5 କରମୁ, 5 ଏକେ 5, 6, 5 ତିରି 15। ତାରପରେ 3, 3 ଦୁଣେ 6, 3 ଏକେ 3। ହେଲା ନା ଏତ୍କି? ଏ ଭିତରେ ଗସାଗୁ କେନ୍ଟା ହେବା? ଇ ଲସାଗୁ। ଲସାଗୁ ବୋଇଲେ ସବୁ 2 ଗୁଣନ 3 ଗୁଣନ 5 ଗୁଣନ 3 ଗୁଣନ 1 ଗୁଣନ 2 ଗୁଣନ 1। ସବୁ କଲେ କେତେ ହେବା? 6, 6 ପଞ୍ଚା 30, 30 ତିରି 90, 90 ଦୁଣେ 180। 180 ହେଲା ଲସାଗୁ। ଗସାଗୁ କେତେ? ଗସାଗୁ କେତେ ହେବା? 2 ସବୁଥି କଟଲା, 3 ଥି ବି ସବୁ କଟଲା କେଁ? 3 ଥି। 3 ପଞ୍ଚା 15, 3 3 କଟି। କଟଲା, କଟଲା। 3 ପଞ୍ଚା 15, 318 ହେଲା। 3 15 ଏତ୍କି କଟଲା, 5 ଥି ଖାଲି ନି କଟି, ବୋଇଲେ କେତେ? 2 ଆର୍ 3 ଥି କଟଲା। ବୋଇଲେ ଗସାଗୁ କେତେ ହେବା? 2 ଗୁଣନ 3, 3 ଦୁଣେ 6। ଗସାଗୁ 6 ଦିଶେ କେଁ? ତାରପରେ ଦେଖ, ସଂଖ୍ୟା ଗୁଡ଼ିକର ଲସାଗୁ ଏବଂ ଗସାଗୁ ମଧ୍ୟରେ ଅନ୍ତର କେତେ? ଇଟା ଲସାଗୁ, ଇଟା ଗସାଗୁ। ଅନ୍ତର, ମଧ୍ୟରେ ଅନ୍ତର ବୋଇଲେ କାଣା? ଅନ୍ତର ବୋଇଲେ ବିଯୋଗ। 180 ମାଇନସ୍ 6। ଲସାଗୁ ବିଯୋଗ ଗସାଗୁ ହେଲା। କେତେ ହେଲା 180? 176। ହେଲା? 174 ଦିଶେ D number. 4ର D ହେଲା। ହଁ। ତାପରେ 5 ନମ୍ବର କର୍ମା। 5 ନମ୍ବର କାଁ ବୋଲଛି? ତିନୋଟି ଘଣ୍ଟା ସକାଳ 8 ଏତ୍କି ମିନିଟ୍‌ରେ ଏକାଠି ବାଜିବାକୁ ଆରମ୍ଭ କରନ୍ତି। ଯଦି ସେମାନେ ପ୍ରତ୍ୟେକ ଥର ଯଥାକ୍ରମେ ଏତ୍କି, ଏତ୍କି, ଏତ୍କି ବାଜନ୍ତି, ତେବେ ପରବର୍ତ୍ତୀ କେଉଁ ସମୟରେ ସେମାନେ ଏକାଠି ବାଜିବେ? ହେଲା? ତିନୋଟି ଘଣ୍ଟା ସକାଳ ଏତ୍କି ବଜେ, କେତେ ବଜେ ବାଜସନ୍? 8 ବାଜିକରି 35 ମିନିଟ୍ ତି ଏକାଠି ବାଜସନ୍, ହେଲା? ଯଦି ସେମାନେ ଦେଖ, ଇଟା ତିନିଟା ଦିଶି, ଏତ୍କି ସେକେଣ୍ଡ, ଏତ୍କି ସେକେଣ୍ଡ ଦିଶି, କେତେ? 12, 15 ଆରୁ 18। ଆର୍ କରବ ଲସାଗୁ ଗସାଗୁ କେତେ ହେବା? 3 ଚଉ 12, 3 ପଞ୍ଚା 15, 318। 2 ଦୁଣେ 4, 2 ତିରି 6। ଏତ୍କି ହେବା ନା? 3 ହେଲା ଗସାଗୁ। ହେଲା? ଗସାଗୁ କେତେ ବାହାରିଲା? ଗସାଗୁ ବାହାରିଲା 3। ହେଲା? ବେଲେ ତେବେ ପରବର୍ତ୍ତୀ କେଉଁ ସମୟରେ ସେମାନେ ଏକାଠି ବାଜିବେ? ବୋଇଲେ ଦେଖ, ପରବର୍ତ୍ତୀ ବୋଲଛେ, ପରବର୍ତ୍ତୀ ଇଟା 3 ବାହାରିଲା ବୋଲେ 3 ମିନିଟ୍ ବାହାରିଲା, ହେଲା? 3 ମିନିଟ୍। 8 ବାଜିକରି 35 ହେଇଥିଲା, ହେଲେ 3 ମିନିଟ୍ ପରେ କେତେ ହେବା? ଯୋଗ 3 କରମୁ ବୋଇଲେ 35କେ 36, 37, 38 ମିନିଟ୍ ହେବା କି ନି? 8 ବାଜିକରି 38 ମିନିଟ୍ ହେବା କି ନି? ଜାନଲ? ଆର୍ ଗୁଟେ ଷ୍ଟାଇଲ୍ ଥି କର୍ମୁ କେଁ? ଦେଖ, ଏ ଗସାଗୁ ବାହାର କନୁ, 3 ବାହାର କରି କରି, ଯେ 3 କାଣା ଏଇଟା? ମିନିଟ୍। 3 ମିନିଟ୍ କନୁ ଏତ୍କି ବୋଇଲେ 8 ବାଜିକରି ଏତ୍କି ମିନିଟ୍ ହେଲା। ହେଲେ ଏଇଟାକେ ଲସାଗୁ କର୍ମୁ। ଲସାଗୁ କଲେ କେନ୍ତା ହେବା ଦେଖ, ଏଇଟା ପହଲା ଷ୍ଟେପ୍ ଥି ତ ଗୁଟେ ଥି ଏନ୍ତା କଲେ ବାହାରିଲା ଉତ୍ତର, ଆର୍ ଗୁଟେ ଷ୍ଟାଇଲ୍ ଥି ବାହାରିଲା। ଲସାଗୁ କେତେ ହେବା? 3 ଗୁଣନ 2 ଗୁଣନ 2 ଗୁଣନ କେତେ? 5 ଗୁଣନ 3। ଏତ୍କି ଅଛି। 3 ଦୁଣେ 6, 6 ଦୁଣେ 12, 12 ପଞ୍ଚା 60, 60 ତିରି 90, 120 କେନ୍ତି? 180, 60 ତିରି 180 ହେଲା। 180 ବାହାରିଲା। 180 ବୋଇଲେ ଅଧିକା। ଇ ଆମକେ ଦେଖ, ଇ ସବୁଥି କାଣା ଦେଇଛେ ଆମକେ? ଇନେ ପହଲା ଦେଖବ, ସେକେଣ୍ଡ ଦେଇଛେ ବୋଇଲେ ଏତ୍କି ସେକେଣ୍ଡ ହେବା। 180 ସେକେଣ୍ଡ। ଇଟା ମିନିଟ୍ କାଁଥିର୍ ଲାଗି ନେନୁ? କାଁଥିର୍ ଲାଗି ଖାଲି 3, ଇଟା ଗସାଗୁ କି ନି, ଖାଲି 3 ବୋଇଲେ ଇଟା ତାର ମିନିଟ୍ ଥି କନୁ। ଆର୍ ଇଟା ଲସାଗୁ ବୋଇଲେ ଅଧିକ ବାହାରିଛେ, ଇଟାକେ ସେକେଣ୍ଡ ଥି କର୍ମୁ, ହେଲା। 180 ସେକେଣ୍ଡକେ କେତେ ମିନିଟ୍ ହେସି? ଦେଖ, 1 ମିନିଟ୍କେ କେତେ ସେକେଣ୍ଡ? 60 ସେକେଣ୍ଡ। 60 ସେକେଣ୍ଡ ହେସି। ବୋଇଲେ 60 ସେକେଣ୍ଡକେ କେତେ ମିନିଟ୍? 1 ମିନିଟ୍। 1 ମିନିଟ୍ ହେସି। ହେନ୍ତା, 60 60 କେତେ? 120। 120। 120କେ କେତେ ମିନିଟ୍ ହେବା? 2 ମିନିଟ୍। ବୋଇଲେ ହେନ୍ତା 60 ତିରି କେତେ ହେଲା? 180। 180। 180କେ କେତେ ମିନିଟ୍ ହେବା? 3 ମିନିଟ୍ ହେବା କି ନି? ହଁ। ଜାନଲ କି ନି? ହଁ। ବୋଇଲେ ଦେଖ, 180 ଅଛି, 1 ମିନିଟ୍କେ 60 ସେକେଣ୍ଡ। ଆମକେ କେତେ ସେକେଣ୍ଡ ଦେଇଛେ? 180 ସେକେଣ୍ଡ ଅଛେ ଆମର୍ ନେ। ବୋଇଲେ 60 ସେକେଣ୍ଡକେ 1 ମିନିଟ୍, 60 ସେକେଣ୍ଡ ହରଣ କେତେ କର୍ମୁ? 2, 6 ତିରି, 60 ତିରି 180 ହେଲା କି ନି? ବୋଇଲେ କେତେ ବାହାରିଲା? 3। 3। ବୋଇଲେ 60 60 ତିନ୍ ଥର ହେଲେ 180 ହେସି। ବୋଇଲେ 60କେ କେତେ ମିନିଟ୍? 1 ମିନିଟ୍। ବୋଇଲେ ତିନ୍ ଥର 60 ହେଇଛେ। ବୋଇଲେ କେତେ ହେବା? 3 ମିନିଟ୍ କି ନି? ବୋଇଲେ ଆମକେ କେତେ ଦେଇଛେ? 8 ବାଜି କରି 35 ମିନିଟ୍ ହେଇଛେ। ହେଲେ ଆମେ କେତେ ମିନିଟ୍ ପରେ ବୋଲଛେ? 3 ମିନିଟ୍ ଏନେ କହିଛେ କି ନି? ଏତ୍କି ବାଜନ୍ତି, ତେବେ ପରବର୍ତ୍ତୀ କେଉଁ ସମୟରେ ସେମାନେ ଏକାଠି ବାଜିବେ? ବୋଇଲେ ପରବର୍ତ୍ତୀ ବୋଇଲେ କେତେ ବାହାରିଲା? 3 ମିନିଟ୍ ଯୋଗ 3 ସମାନ କେତେ? 8 ଘଣ୍ଟା 38 ମିନିଟ୍। ଜାନଲ? କେତେ ନମ୍ବର ଦେଇଛେ ଏଇଟା? 1 ନମ୍ବର ହେବା। ଦୁଇ ଷ୍ଟାଇଲ୍ ଥି କର, ଲସାଗୁ ବି କରବ, ଗସାଗୁ କରି କରି ବି ହେବା। ହେଲା? ତାରପରେ 6 ନମ୍ବର କର। 6 ନମ୍ବର କାମ ଅଛି 8, 12, 20 ଆଉ 36। ଏ କାଣା ଏତ୍କିର ଲସାଗୁ, ଏଇଟା ଖାଲି ଲସାଗୁ ବାହାର କର, ହେଲା? 2 ଚାଉ 8, 2 ଛଅ 12, 2 ଏକେ 2, 2 ଏକେ 2, 2 ଅଷ୍ଟା 16, 2 ଦୁଣେ 4, 2 ତିରି 6, 2 ପଞ୍ଚା 10, 2 ନଅ, 2 ନଅ 18। ତାପରେ ଦେଖ, 2 ଥି କଲେ କି ନି, ନି ବେଶୀ, 3 ଥି କଲେ ହେବା, 2କେ 2 ଉଲ୍ହବା, 3 ଏକେ 3, 5 5 ଥିବା ନା, 3 ତିରି 9। ହେଲା? ତାର ଏଇଟା କି ନି ଆର୍ ନି ହୁଏ ନା, ଖାଲି ଯେତ୍କିର 2 ଏକେ କଲେ 2 ଥି ହେବା, 3 ଏକେ କଲେ 3 ଥି ହେବା, ବୋଇଲେ ଲସାଗୁ ଏତ୍କି ହେବା ନା। ଲସାଗୁ କେତେ? 2 ଗୁଣନ 2 ଗୁଣନ 3 ଗୁଣନ 2 ଗୁଣନ 1 ଗୁଣନ 5 ଗୁଣନ 3। ସବୁକେ କର୍ମୁ, କେତେ ହେବା? 2 ଦୁଣେ 4, 4 ଦୁଣେ 8, 8 ତିରି 24, 24 ଏକେ 24, 24 ତିରି, ଦେଖ, 24, 4 12, 2 ହାତରେ 1, 3 ଦୁଣେ 6, 1 7, ଏନ୍ତା କରବ। ଫିର୍ 72 ପଞ୍ଚା, ଫିର୍ 5 ଦୁଣେ 10, 0 ହାତରେ 1, 7 ପଞ୍ଚା 36, 360। 360 ଦେଇଛେ। ଜାନଲ? 360 ହେବା ଲସାଗୁ। ଲସାଗୁ ତ ଜାନଛ ନା, ଖାଲି ନମ୍ବର କରି କରି ସେଭ୍ କରି ଦେଇଥୁଁ ଫୋନ୍ ଥି, ପଛେ ଦେଖବ ସୁବିଧା ହେବା ପାସ୍ରେ ପଚରା ଗଲା, ହେଲା। 7 ନମ୍ବର। ଦେଖ, ଦୁଇଟି ସମମୌଳିକ ସଂଖ୍ୟାର ଗସାଗୁ କେତେ? ଦୁଇଟି ସମମୌଳିକ ସଂଖ୍ୟାର ଗସାଗୁ କେତେ ହେବା? 1 ହେବା। 1 ହେବା। 2। 1 ହେବା, ଜାନଲ, ଏଇଟା ନି ବାହାର କରୁନା। 1 ହେବା ନାଇଁ, ଏଇଟା ଆର୍ କାଣା କେ ତ ଜାନିଛନ୍। ତାରପରେ 8 ନମ୍ବର। 7 ନମ୍ବର କର। ଦେଖ, ତିନୋଟି ଘଣ୍ଟା ସକାଲ କେତେ ବାଜଛି ବଏଲା? 8 ବାଜି କରି 30 ମିନିଟ୍ ହେଇଛେ। ଜିଆ, ବହି ଦେଖିଲେ ଏଇଟା ନି ଦିଶୁଛି, ଏଇଟା ଦିଶିଲେ ଏଇଟା ନି ଦିଶି ପାରୁଛି। 8 ବାଜିକରି 30 ମିନିଟ୍ ହେଇଛେ। ଯଦି ସେମାନେ ପ୍ରତ୍ୟେକ ଥର ଯଥାକ୍ରମେ 4, 5, 6 ମିନିଟ୍ ପରେ ବାଜନ୍ତି, ତେବେ ପରବର୍ତ୍ତୀ କେଉଁ ସମୟରେ ସେମାନେ ଏକାଠି ବାଜିବେ? କେତେ କେତେ ଦେଇଛେ ଆମକେ? 4, 5 ଆରୁ 6 ମିନିଟ୍ ଦେଇଛେ। 4, 5, 6 କି ବାଜନ୍ତି, ତ ପରବର୍ତ୍ତୀ କେଉଁ ସମୟରେ ସେମାନେ, ଇମାନଙ୍କର ଗସାଗୁ ବାହାର କର୍ମା। ଗସାଗୁ ନାଇଁ ତ ଲସାଗୁ। 2 ଦୁଣେ 4, 5, 2 ତିରି 6। ଏତ୍କି ଏକା ହେବା ନା, ବୋଲେ ଗସାଗୁ କେତେ ହେବା? 2। ଗସାଗୁ 2 ନି ହୁଏ, କାଏଁ ବୋଲେ ଏଥି ନି କଟବାର୍। ଜାନଲୁ କେଁ? 5 ଥି କଟଲା ବା। ଲସାଗୁ ହେବା। ଲସାଗୁ କେତେ? 2 ଦୁଣେ 4, 5 ଚଉ 20, 20 ତିରି 60। 60 ହେଲା ଲସାଗୁ। 60 ବୋଇଲେ କାଁ ତି ଆମକେ ଦେଇଛେ ଏଟା ମିନିଟ୍, 60 ମିନିଟ୍ ହେଲା। 60 ମିନିଟ୍ ପରେ ବାଜବା। କେତେ ବାଜିଛେ? 8:30 ହେଇଛେ। 8 ବାଜିକରି 30 ମିନିଟ୍ ଯୋଗ 60 ମିନିଟ୍ ବୋଇଲେ କେତେ ହେବା? 0, 9, ଏଇଟା 8। 8 ବାଜିକରି ଯେ 90 ମିନିଟ୍ ତକ୍ ତ ନି ଥେ, 60 ତକ୍ ଥେସି କି ନାଇଁ? ବୋଇଲେ ଦେଖ, 60 ମିନିଟ୍କେ କେତେ? ଦେଖ, ପହଲା ଏନ୍ତା ଲେଖ। 8 ବାଜିକରି 30 ମିନିଟ୍ ହେଇଛେ, ହେଲା? 60 ମିନିଟ୍ ହେଲା। 60 ମିନିଟ୍ ବୋଇଲେ କେତେ ଘଣ୍ଟା? 1 ଘଣ୍ଟା କି ନି? 1 ଘଣ୍ଟା ବୋଇଲେ ଏଟାକେ କି ନି ଘଣ୍ଟା ତି ଯୋଗ କରବ, ହେଲା? ଇ ଘଣ୍ଟା ତି 1, ଆରୁ 00 ମିନିଟ୍ ହେଇଥିବା, କରେକ୍ଟ 60 ଯେ, ବୋଇଲେ 30କେ 30, ଆର୍ 8ରେ 1, 9, 9 ବାଜିକରି 30 ମିନିଟ୍। 9 ବାଜିକରି 30 ମିନିଟ୍ ହେଲା। ସକାଲୁ। ପରେ 12, 12 ବଛରେ 9 ନମ୍ବର 12, 24, 30, ଏତ୍କି ଦିଶେ। ଲସାଗୁ କେତେ ବୋଲଛେ? ଲସାଗୁ କରବ। 212, 2 ଏକେ 2, 2 ଦୁଣେ 4, 15 ଦୁଣେ 30। 3 ଦୁଣେ 6, 3 ଚଉ 12। 15। 2 ଏକେ 2, 2 ଦୁଣେ 4। ହେଲା? 5 ଥିବା ନା? ଲସାଗୁ କର୍ମୁ। ଲସାଗୁ କେତେ ହେବା? 2 ଗୁଣନ 3 ଗୁଣନ 2 ଗୁଣନ 1 ଗୁଣନ 2 ଗୁଣନ 5। 3 ଦୁଣେ 6, 6 ଦୁଣେ 12, 12 ଦୁଣେ 24, 24 ପଞ୍ଚା 120। କିର ଫେର୍ ଲସାଗୁ ବାହାର କର ବୋଲଛି। ତୁମେ କେନ୍ତା ବାହାର କଲ ହେତେ ବେଲେ? କଲ ତ ସବୁ। 3 ଏକେ 3। 3 ଏକେ 3। 5 ତ 5, 3 ତିରି 9। ଏତ୍କି କଲେ ବି 3 ଏକେ 3 ହେବା ବୋଇଲେ ଏତ୍କି ଏକା ହେବା ନା। ଲସାଗୁ 3 ଗୁଣନ 1 ଗୁଣନ 5 ଗୁଣନ 3। 3 ଏକେ 3, 3 ପଞ୍ଚା 15, 15 ତିରି 45। 45 ହେବା। 45 ଦେଇଛେ। ହଁ। B number ହେଲା। ତାପରେ 11 ନମ୍ବର। ତିନୋଟି ଘଣ୍ଟା ଯଥାକ୍ରମେ 12, 15, 18 ମିନିଟ୍ ଅନ୍ତରରେ ବାଜନ୍ତି। ସକାଳ 9 AM ସମୟରେ ସେମାନେ ଏକ ସମୟରେ ବାଜିବାକୁ ଆରମ୍ଭ କଲେ। ପରବର୍ତ୍ତୀ କେଉଁ ସମୟରେ ସେମାନେ ଏକ ସମୟରେ ବାଜିବେ? ବୋଇଲେ ଦେଖ, କେତେ କେତେ ଦେଇଛେ? 12, 15, 12, 15, 18 ଦେଇଛେ। ଇଟାର ଗସାଗୁ ବାହାର କରବା। 3 ଚଉ 12, 3 ପଞ୍ଚା 15, 3 ଛଅ 18। ବୋଇଲେ ଗସାଗୁ କେତେ ହେଲା? 3। 3 ହେଲା। ଆମକେ କେତେ ଦେଇଛେ? 9 ବାଜିଛେ। ଆମକେ କାଁଥି ଦେଇଛେ ପହଲା ସେଟା ଦେଖବ। କାଁଥି ମିନିଟ୍ ତି ଦେଇଛେ ବୋଇଲେ 3 ମିନିଟ୍। 9 ବାଜି କରି 3 ମିନିଟ୍। 9 ବାଜି କରି 3 ମିନିଟ୍ ନାଇଁ। 9 ତି କିନି 3 ମିନିଟ୍ ତି ଦେଇଛେ କିନି ଅନ୍ତରରେ ବାଜନ୍ତି ତେ 3 ମିନିଟ୍ ତ ନି ଦେବାର୍, 9 ବାଜି କରି 3 ମିନିଟ୍। ବୋଇଲେ 3କେ କିନି ଘଣ୍ଟା କରବ। ହେଲା, ବୋଇଲେ କେତେ ବାଜଛେ? 9 ବାଜିଛେ। ପରବର୍ତ୍ତୀ ବୋଇଲେ 3 ଯୋଗ କରମୁ। ହଁ। 9 3 ଯୋଗ କଲେ କେତେ ହେବା? 10, 11, 12। ବୋଇଲେ 12:00। ବୋଇଲେ 12 ଦେଇଛେ କେଁ? 12 PM ଦେଇଛେ, ଦେଖ। ସର୍ଟ କ୍ୱେଶ୍ଚିନ୍ ଏନ୍ତା ଲେଖା କରବ। ସେଦିନ ଭଲସେ ବତେଇଥିଲି ଯେ। 12 PM, ଜାନଲ? ଲସାଗୁ କଲେ ବି ହେବା, ଲସାଗୁ କର୍ମୁ କାଏଁ? ଲସାଗୁ କର ନାହେଲେ ଚାଲ। 2 ଦୁଣେ 4, 5, 2 ତିରି 6। ବୋଇଲେ ଲସାଗୁ କେତେ ହେବା? ଲସାଗୁ ହେବା 3, 2, 2 ଗୁଣନ 5, 9, 6, 14, 12, 12 ପଞ୍ଚା 60, 60 ତିରି 120, 180। 180। 60 ତିରି 180, 180 କାଣା? ମିନିଟ୍। ମିନିଟ୍। ହେଲା? ମିନିଟ୍ ଥି ଦେଇଛେ ଆମକେ, 180 ମିନିଟ୍ ହେଲା। ବଏଲେ 180, 60 ମିନିଟ୍‌କେ 1 ଘଣ୍ଟା ହେସି। 60 ମିନିଟ୍‌କେ 1 ଘଣ୍ଟା। 1 ଘଣ୍ଟା ହେସି ଜାନଲ? ବଏଲେ କେତେଟା 60 ଅଛେ କେନ୍ତା କରି ଜାନମୁ? 60କେ ହରଣ କରମୁ, ହେଲା? 180 ଥି। 180 ହରଣ 60। 6, 60 ତିରି 180। 180 ହେଲା। ବଏଲେ କେତେ ହେଲା? 3। 3। ମିନିଟ୍‌କେ ଘଣ୍ଟା କେତେ, 60 60 କେତେ ଥର ହେଇଛେ? ତିନ୍ ଥର। ବଏଲେ 3 ଘଣ୍ଟା ହେଲା କି ନି? ହଁ। 3 ଘଣ୍ଟା, ଜାନଲ? ହେଥିର୍ ଲାଗି 9 ବାଜିକରି ଏତ୍କି ମିନିଟ୍, 00 ମିନିଟ୍ ହେଇଛେ। ବଏଲେ 9 ଘଣ୍ଟା ହେଇଛେ, ବଏଲେ ସେଥି ଯୋଗ କରମୁ 3 ଘଣ୍ଟା, ବଏଲେ 9 3 12 ଘଣ୍ଟା ହେଲା, ଜାନଲ? 12 9।